ହ୍ୟାଲୋ ଏଭ୍ରିୱାନ୍, ସମସ୍ତଙ୍କୁ ଫେର୍ ଥରେ ସ୍ୱାଗତ କରୁଛେ ମୋର୍ ସମ୍ବଲପୁରୀ ବିଦ୍ୟାଳୟ ୟୁଟ୍ୟୁବ୍ ଚ୍ୟାନେଲ୍ରେ। ଆଶା କରୁଛେ ସମସ୍ତେ ଭଲ୍ ହେଇକରି ଥିବ। ଆଜି ଆମେ ଫ୍ୟୁଚର୍ ଟେନ୍ସର ଫ୍ୟୁଚର୍ ପରଫେକ୍ଟ ଟେନ୍ସକେ ପଢ଼୍ମା, ଯେନ୍ଥିରେ ଆମେ କେନ୍ସି ବି କାମ୍ ଯେନ୍ଟା ଆମକେ ଭବିଷ୍ୟତରେ ହେବାର୍ ଅଛି, ଗୁଟେ ସ୍ପେସିଫିକ୍ ଟାଇମ୍ରେ କମ୍ପ୍ଲିଟ୍ ହେବାର୍ ଯଦି ଆମେ ଜାନିଛୁଁ, ଆମେ ଇନଫର୍ମେସନ୍ ପେଇଛୁଁ ଯେ ସେଟା ଏତ୍କି ସମୟରେ ହେଇଯିବା, ବୋଇଲେ ସେ ଜାଗାନୁ ଆମେ ଫ୍ୟୁଚର୍ ପରଫେକ୍ଟ ଟେନ୍ସକେ ଆମେ ବ୍ୟବହାର କରସୁଁ। ତ ଆମେ ଆଉ ଟିକେ ଡିପଲି ଧୀରେ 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 ପଢ଼ତ୍ ଯିମା। ଆଉ ଆମେ ୱାନ୍ ବାଇ ୱାନ୍ ଦେଖମା ଯେ କଣ୍ଡିସନଟା କାଣା ଥିସି, କାଣା ଏନ୍ତା ସମୟ ଥିସି, କାଣା ଏନ୍ତା କଥା ଥିସି, ଯେନ୍ଥିର୍ ଲାଗି ଆମେ ଫ୍ୟୁଚର୍ ପରଫେକ୍ଟ ଟେନ୍ସକେ ପଢ଼ସୁଁ। ଦେଖ, ଟିକେ ଆଗର୍ କ୍ଲାସ୍ ପ୍ରିଭିୟସ୍ଟା ମୁଇଁ ବତେଇ ଦିଏଁ ଯେ ମୁଇଁ ତମକେ ଫ୍ୟୁଚର୍ ଟେନ୍ସ ପଢ଼ଉଛେଁ। ଫ୍ୟୁଚର୍ ଟେନ୍ସରେ ମୁଇଁ ତମକେ ପହେଲା ସିମ୍ପଲ୍ ଫ୍ୟୁଚର୍ ପଢ଼ାଲି, ତାରପରେ ଫ୍ୟୁଚର୍ ପ୍ରୋଗ୍ରେସିଭ୍ ଅର୍ କଣ୍ଟିନ୍ୟୁଅସ୍ ଟେନ୍ସ, ଯେନ୍ଟା ଆମର୍ ପ୍ରିଭିୟସ୍ କ୍ଲାସ୍ ଥିଲା, ଇଟା ମୁଇଁ ପଢ଼ାଲି। ଦେନ୍ ଆଜି ଆମେ କାଣା ପଢ଼ମା? Future perfect tense. ତ ଇଟା ଇ ଫ୍ୟୁଚର୍ ଟେନ୍ସର ଗୁଟେ କାଣା ସବ୍ ଟାଇପ୍ ମାନେ, ଯେନ୍ତା ଇଟା 1 ନମ୍ବର ହେଲା, ଇଟା 2 ନମ୍ବର ହେଲା, ଇଟା 3 ନମ୍ବର ହେଲା। ଠିକ୍ ଅଛେ? ତ ଦେଖ, ଆମେ ଫ୍ୟୁଚର୍ ଟେନ୍ସକେ କେନ୍ ଜାଗାନ ବ୍ୟବହାର କରସୁଁ? ଭାବ ଯେ ଭବିଷ୍ୟତରେ କେନ୍ ଗୁଟେ ସମୟାଥି ଗୁଟେ କାମଟେ କାଣା ସରବା। ଆମେ କାଣା ଜାନ୍ନା ଯେ ଭବିଷ୍ୟତରେ ଆମେ କେନ୍ସି ବି ଗୁଟେ କାମଟେ କରୁଛୁଁ, ଯେ ସେ କାମଟା ଆମେ ଜାନ୍ନା ଯେ ଭବିଷ୍ୟତରେ କେନ୍ସି ଗୁଟେ ସମୟରେ ସେ କାମଟା ସରିଯିବା। ତାରପରେ ଭବିଷ୍ୟତରେ ଆଉ ଗୁଟେ କାମ ହେବାର ଆଘନୁ ଯଦି ସେ କାମଟା ସରିଯିବା ବଏଲେ ବି ଫ୍ୟୁଚର୍ ପରଫେକ୍ଟ ଟେନ୍ସକେ ବ୍ୟବହାର କର୍ମା। ତାରପରେ କେନ୍ ଜାଗାନ ଭାବିଦିଅ ଯେ ଆମେ କାହାର ବିଷୟ, କେନ୍ସି ଜୀବଜନ୍ତୁ, କେନ୍ସି ବସ୍ତୁ, କାହାର ବିଷୟ ଆମେ ଯଦି ବତଉଛୁଁ ଯେ ତାର୍ ଦ୍ୱାରା କେନ୍ସି କାମଟେ ହେବାର ଅଛି। ଭାବିଦିଅ ଗୁଟେ ଲୋକଟେ, ସେ କାମକେ ସେ ଆଜ୍ ଯଦି ରବିବାର ଏ ବଏଲେ ସେ ମଙ୍ଗଳବାର ତକ୍ ସେ କାମକେ ସେ ସାରବା। ବଏଲେ ଆମେ ଯଦି ହେନ୍ତା ଫିକ୍ସ ସିଡ୍ୟୁଲ୍ ପାଇଯାଉଛୁଁ କି ଆମେ ଜାନି ପକଉଛୁଁ ଟାଇମ୍ ଟେବୁଲ୍ ଯେ ଏତ୍କି ଭିତରେ ସେ କାମକେ ସାରିଥିବାନ ବୋଲିକରି, ବଏଲେ ବି ଆମେ ଫ୍ୟୁଚର୍ ପରଫେକ୍ଟ ଟେନ୍ସକେ ବ୍ୟବହାର କରିପାରମା। ହେଲା, ତାରପରେ କେନ୍ସି ଜାଗାନ ଆମେ ଡେଡ଼ଲାଇନ୍ ପାଏନା ଯେ ଭାବିଦିଅ ଆମେ ଯେନ୍ତା ଆମ ସ୍କୁଲର ଫର୍ମ ଫିଲ୍ଅପ୍ ଥିସି, କଲେଜର ଫର୍ମ ଫିଲ୍ଅପ୍ ଥିସି କି କିମ୍ବା କାଷ୍ଟ ରେସିଡେଣ୍ଟ ଆପ୍ଲାଏ କରବାର୍ ଲାଗି ବି ସ୍କୁଲରେ ଭାବିଦିଅ ଆମକେ ମାଗଲେ ବଏଲେ ଆମକେ ଦେବାର୍ ଅଛି ସେ ଏଟାକେ, ବଏଲେ ଆମେ ପହେଲା ଅନଲାଇନ୍ ଫର୍ମ ଫିଲ୍ଅପ୍ କରସୁଁ ଆଉ ଏତ୍କି ତାରିଖ ତକ୍ ଆମକେ ଦେବାର୍ ଅଛି ବଏଲେ ଆମେ ସେ ଡେଡ଼ଲାଇନ୍ ଲାଗି ବି ଫ୍ୟୁଚର୍ ପରଫେକ୍ଟ ଟେନ୍ସକେ ବ୍ୟବହାର କରସୁଁ। ତ ଚାଲ, ଫାର୍ଷ୍ଟ ୱାନ୍ ବାଇ ୱାନ୍ ଦେଖ, ବୁଝତ୍ ଯାଉଁ। ଦେଖ, ଫ୍ୟୁଚର୍ ପରଫେକ୍ଟ ଟେନ୍ସଟା କେନ୍ଥିର୍ ଲାଗି ଲାଗ୍ସି ଯେ କାମ ବା କାର୍ଯ୍ୟଟା ଭବିଷ୍ୟତ ସମୟର କୌଣସି ଏକ ନିର୍ଦ୍ଦିଷ୍ଟ, ଅର୍ଥାତ୍ ଯେନ୍ଟାକି ଆମେ ଏତ୍କି ସମୟାନ ହେବା ବୋଲି କହୁଛୁଁ, ନିର୍ଦ୍ଦିଷ୍ଟ ସମୟରେ ଶେଷ ହୋଇଥିବ। ହେଲା, ଶେଷ ହୋଇଥିବ। ଯେନ୍ତା, I will I will have finished my homework by 8 PM. ଦେଖ, ସେଣ୍ଟେନ୍ସରେ ତମେ ବୁଝିପାରବ ଯେ କାମଟା କାଣା ହଉଛେ। ଦେଖ, I will have finished my homework. ମୋର୍ ଯେନ୍ ଟାସ୍କ ରହିଛେ, ଯେନ୍ଟା ମୋର୍ ସ୍କୁଲର ଯେନ୍ ଟାସ୍କ ରହିଛେ, ସେ ସବଜେକ୍ଟର ଯେନ୍ କ୍ୱେଶ୍ଚନ୍ର ଆନ୍ସର୍ଟା ମତେ କରବାର୍ ଅଛେ, ତ ସେଟା ମୋର୍ ହୋମୱାର୍କ ହେଲା। ତ ହୋମୱାର୍କରେ, ସେ ହୋମୱାର୍କକେ ମତେ କାଣା କରବାର୍ ଅଛେ? ମୁଇଁ 8 ବଜେ ତକ୍ ସାରବାର୍ ଅଛି। ବେଲେ ମୁଇଁ କାଣା କହୁଛେଁ କି ମୁଇଁ ଯେନ୍ ମୋର୍ ହୋମୱାର୍କକେ 8 ବଜେ ତକ୍ ସାରିଥିମି ନ, ହେଲା। I will have finished my homework by 8 PM. ମୁଇଁ ମୋର୍ ହୋମୱାର୍କକେ 8 ବଜେ ତକ୍ ସାରିଥିମି ନ। ତ ଇ ଯେନ୍ ଭବିଷ୍ୟତ ସମିଆଟା ନି ଆସବାର୍ ତାଲି, ଆମେ କିନ୍ତୁ ଭବିଷ୍ୟତ ସମିଆର ଫିର୍ 8 ବଜେକେ ଦେଖଉଛୁଁ, ଅର୍ଥାତ୍ ଆଗାମୀ ଦିନରେ କିମ୍ବା ଆସବାର୍ ସମୟଥି ମୁଇଁ କାଣା କହୁଛେଁ ଯେ 8 ବଜେ ଭିତରେ ମୁଇଁ ଇ କାମକେ ସାରିଥିମି ନ, ହେଲା। ତ ଇଟା ମୁଇଁ କାଣା ଦେଖାଲି ଯେ ମୋର୍ କେନ୍ସି କାମଟା ଗୁଟେ ଭବିଷ୍ୟତ ସମିଆରେ ଗୁଟେ ସ୍ପେସିଫିକ୍ ଟାଇମ୍ ଥି ମୁଇଁ ସେ କାମକେ ସାରିଥିମି ନ। ତ କେନ୍ସି ବି ଆକ୍ସନ୍ଟା ସେଟା ସରିଥିବା ନ। ଆଉ ଗୁଟେ ଏକ୍ଜାମ୍ପଲ୍ ଦେଖ। She will have reached, rich ବେଲେ କାଣା? ପହଞ୍ଚିବା। School before the bell rings. ଅର୍ଥାତ୍ ସେ କେତେବେଲେ ପହଞ୍ଚିଥିବା ନ? ବେଲ୍ ବାଜବାର ଆଗନୁ ସେ ପହଞ୍ଚିଥିବା ନ। ତ ଆମେ କାଣା କହୁଛେ, ପହଞ୍ଚିଲା ନ କେନେ ପହଞ୍ଚିବାର ତାଲି, କିନ୍ତୁ ପହଞ୍ଚିବା କେତେବେଲେ? ସେ ବେଲ୍ ଯେତେବେଲେ ମାନେ ବାଜବାର ଆଗନୁ, ହେଲା। ଯେନ୍ ଆମର୍ ଢନ୍ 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 କରି ବେଲ୍ ବାଜସି ସ୍କୁଲର, ତ ଫାର୍ଷ୍ଟ ଯେନ୍ ଆମର୍ ପ୍ରେୟର୍ କ୍ଲାସ୍ ହେସି, ସେଇ ବେଲ୍ର ଆଘନୁ ସେ କାଣା ହେବା? ସେ ପହଞ୍ଚି ସାରିଥିବା ନ। ତ ଆମେ ଗୁଟେ ଟାଇମ୍ଟେ ଦେଖଉଛୁଁ, ଆମେ ଭବିଷ୍ୟତର ଗୁଟେ ସମିଆକେ ଦେଖଉଛୁଁ, ବେଲ୍ ବାଜବାର ଆକାରରେ, 8 ସମିଆକେ ହିସାବେ 8 ବଜବାର ଆକାରରେ, ହେଲା। ତ ସେ ଜାଗାନ ଆମେ ଫ୍ୟୁଚର୍ ପରଫେକ୍ଟ ଟେନ୍ସକେ ବ୍ୟବହାର କରସୁଁ, ହେଲା। ତାରପରେ ଦେଖ, ଭବିଷ୍ୟତ ସମୟରେ କୌଣସି କର୍ମ ବା କାର୍ଯ୍ୟ, ହେଲା, ଭବିଷ୍ୟତ ସମୟରେ କୌଣସି କର୍ମ ବା କାର୍ଯ୍ୟ ହେବା ପୂର୍ବରୁ, ହେବା ପୂର୍ବରୁ ଆଗରୁ ଆଉ ଅନ୍ୟ ଗୋଟାଏ କର୍ମ ବା କାର୍ଯ୍ୟ ହୋଇଥିବ। କେନ୍ତା କଣ୍ଡିସନ୍ ହେଲା କି କେନ୍ସି ବି କାମଟେ ଭାବିଦିଅ, ଏଟା ଗୁଟେ କାମର ନାଁ ହେ ଏ। ଏ କାମଟା ଭବିଷ୍ୟତରେ ହେବାର ଅଛି, କିନ୍ତୁ ବି ବି ଭବିଷ୍ୟତରେ ହେବାର ଅଛି। ତ ଏଇ ଯେନ୍ ବି କାମଟା, ଇଟା ବି ନି ହେବାର ତାଲେ, ଇଟା ହେବା। ତ ଇ ଯେନ୍ ଏ କାମଟା ହେବାର ଆଗନୁ ବି କାମଟା କମ୍ପ୍ଲିଟ୍ ହେଇଯିବାନ। ଏ କାମଟା ହେବାର ଆଗନୁ ବି କାମଟା କମ୍ପ୍ଲିଟ୍ ହେଇଯିବାନ। ତ ଆମେ ଡେଡ଼ଲାଇନ୍ କାଣା ଦେନା ଯେ ଆମେ ଭବିଷ୍ୟତର ଏ କାମ ଯେବେ ଷ୍ଟାର୍ଟ ହେବା, ତାର୍ ଆଘନୁ କିନି ବି କାମଟା ଷ୍ଟାର୍ଟ ହେଇସାରିଥିବାନ। ଫର୍ ଏକ୍ଜାମ୍ପଲ୍, ଇନକା ଗୁଟେ ନଦୀ ଅଛି, ନଦୀଟେ ଯାଉଛି, ତ ଇ ଜାଗାନ ଗୁଟେ ପାହାଡ଼ଟେ ଅଛି, ଆଉ ଇଆଡ଼େ ଗୁଟେ ପାହାଡ଼ଟେ ଅଛି। ଆମକେ ଇଟା କାଣା ଗୁଟେ ବ୍ୟାରେଜ୍ ବନାବାର ଅଛି, ଗୁଟେ ବ୍ରିଜ୍ଟେ ବନବାର ଅଛି। ତ ପହେଲା କାଣା ହେବା ଯେ ପାହାଡ଼କେ କଟାଯିବା, ହେଲା, ପାହାଡ଼କେ କଟାଯିବା ଆଉ ଟିକେ ଟିକେ ଏନ୍ତା ବନାଯିବା, ତାରପରେ ଇନ ବ୍ରିଜ୍ଟା ବନ୍ଧାଯିବା, ହେଲା। ଛୋଟ୍ ଛୋଟ୍ ଏକଦମ୍ ପାହାଡ଼ ମାନେ ଅଛି ଇଟା ସାଇଡ଼୍ ସାଇଡ଼୍ରେ, ତ ସେଟାକେ କାଟି କରି ପହେଲା ସମାନ କଲା ପରେ ବ୍ରିଜ୍ଟା ବନବା। ତ ଆମେ କାଣା କହୁଛୁଁ, ତ ପହେଲା କାମ କେନ୍ଟା ଏ? ପାହାଡ଼ କାଟବାରଟା, ତ ଇଟା A ହେଲା। ତ ଇ ଯେନ୍, ଆଚ୍ଛା, ପହେଲା କାମଟା କାଣା? ଆମର୍ ପାହାଡ଼ କାଟବାରଟା, ଆଉ B କାମଟା କାଣା? ବ୍ରିଜ୍ ବନାବାରଟା। ତ ଆମେ କହୁଛୁଁ ଯେ ପାହାଡ଼କେ ମାନେ, ହଁ, ମାନେ ବ୍ରିଜ୍କେ କାମ, ବ୍ରିଜ୍ ବନାବାର ଆଗନୁ ପାହାଡ଼ଟା କଟା ଯାଇ ସାରିଥିବାନ। ଆମେ କାଣା କହୁଛୁଁ ଯେ ବ୍ରିଜ୍ ବନବାର ଆଗନୁ ପାହାଡ଼କେ କଟା ଯାଇ ସାରିଥିବାନ। ତ ବ୍ରିଜ୍ ବନବା 2 ନମ୍ବରରେ, କିନ୍ତୁ ତାର୍ ଆଗନୁ କାଣା? ପାହାଡ଼କେ ଆମେ କାଟମା। ତ ଆମେ କାଣା କହୁଛୁଁ ଯେ ବ୍ରିଜ୍ ବନବାର ଆଗନୁ ପାହାଡ଼କେ କଟା ଯାଇଥିବାନ। ତ ଇନ ଯେନ୍ ଆମେ କହୁଛୁଁ ଇଟା ମାଉଣ୍ଟେନ୍, ଇ ମାଉଣ୍ଟେନ୍କେ ହେଲା, ମାଉଣ୍ଟେନ୍କେ ତାର୍ କିଛି ଅଂଶକେ ଇନକା ସମାନ କରାଯାଇଥିବାନ, ହେଲା, କେତେବେଲେ? ବ୍ରିଜ୍ ଲାଗି। ତ ଇଟା କାଟଲା ପରେ ତ ବ୍ରିଜ୍ ବନବା। ତ ସେନ୍ତା ସିଚୁଏସନ୍ରେ ଆମେ କାଣା, ଭବିଷ୍ୟତ ସମୟରେ କୌଣସି କର୍ମ ବା କାର୍ଯ୍ୟ ହେବା ପୂର୍ବରୁ ଆଗରୁ ଅନ୍ୟ ଗୋଟାଏ କର୍ମ, ବୋଲେ ଭବିଷ୍ୟତରେ ଆମକୁ ଫ୍ୟୁଚର୍ରେ ବ୍ରିଜ୍କେ ହିଁ ବନାବାର ଅଛି, କିନ୍ତୁ ଫେର୍ ଭବିଷ୍ୟତରେ ଆମେ କହୁଛୁଁ ଯେ ପାହାଡ଼ ହିଁ କାଟବାର ଅଛି। ତ ପାହାଡ଼କେ ମାନେ ବ୍ରିଜ୍କେ ବନବାର ଆଗନୁ ପାହାଡ଼ଟା କଟା ଯାଇଥିବାନ, ହେଲା। ତ ସେନ୍ତା ସିଚୁଏସନ୍ରେ ଆମେ କାଣା, ଆମେ ଫ୍ୟୁଚର୍ ପରଫେକ୍ଟ ଟେନ୍ସକେ ବ୍ୟବହାର କରସୁଁ। The mountain will have, କାଣା କହୁଛେ? The mountain will have cut before the bridge work start. ହେଲା, ତ ଆମେ କାଣା, ବ୍ରିଜ୍ର କାମ ହେବାର ଆଗନୁ ମାଉଣ୍ଟେନ୍କେ କଟା ଯାଇଥିବାନ। ତ ବ୍ରିଜ୍ ୱାର୍କ ବି ଭବିଷ୍ୟତରେ ଅଛେ, ମାଉଣ୍ଟେନ୍ ବି ଭବିଷ୍ୟତରେ ମାନେ କଟା ହେବା। ତ ଗୁଟେ କାମକେ ହେବାର ପୂର୍ବରୁ ଗୁଟେ କାମ, ତ ଇ ଜାଗାନ ଆମେ ଗୁଟେ କାମକେ ତାର ଡେଡ଼ଲାଇନ୍ ଦେଖେଇଦେନା। ତ ଇ କାମଟା ବୋଲେ ଇ କାମଟା ହେବାର ଆଗନୁ ଇ କାମଟା ଆମର୍ କମ୍ପ୍ଲିଟ୍ ହେଇସାରିଥିବାନ। ହେଲା, ଇଟା 1 ନମ୍ବର, ଇଟା 2 ନମ୍ବର। ଆଉ ଗୁଟେ ଏକ୍ଜାମ୍ପଲ୍ ଆମେ ଦେଖମା ବୋଲେ ଦେଖ ଯେ she will have cooked, she will have cooked food before guests arrive. She will have cooked food before guest. ଅର୍ଥାତ୍ ଯେନ୍ ଗେଷ୍ଟ ଆସବାର ଆଘନୁ ରାନ୍ଧବାର୍ କାମଟା ସରିଥିବାନ। ତ ଆମେ କାଣା କହୁଛୁଁ, ସେ ହେଲା, କିଏ? ସେ ଅତିଥି ଆସିବା ପୂର୍ବରୁ, ହେଲା, ରୋଷେଇ କରି ସାରିଥିବେ। ହେଲା, ସେ ଅତିଥି ଆସିବା ଆଗରୁ ରୋଷେଇ କରି ସାରିଥିବେ। ଅର୍ଥାତ୍ ଇ ଜାଗାନ ଗୁଟେ କାମଟାକେ ଆମେ ଡେଡ଼ଲାଇନ୍ ଦେଖାନା, ସେ କାମ ହେବାରୁ ଆଉ ଗୁଟେ କାମକେ ସେ ସାରିଥିବେନ। ଏଇଟା କେବେକା? ସେ ଭବିଷ୍ୟତ ସମୟରେ। ହେଲା, ଦେନ୍ ଦେଖ, ଆମେ ଗୋଟେ ଡେଡ଼ଲାଇନ୍ଟେ ଦେନା। ଡେଡ଼ଲାଇନ୍ ବେଲେ ଡେଡ଼ଲାଇନ୍ କିମ୍ବା ଟାଇମ୍ ଟେବୁଲ୍, ଯେ ଆମେ ଏତ୍କି ସମୟ ତକ୍ ଇ କାମଟା ହେଇଥିବାନ। ସେ ଜାଗାରେ ବି ଆମେ ଫ୍ୟୁଚର୍ ପରଫେକ୍ଟ ଟେନ୍ସକେ ଆମେ ବ୍ୟବହାର କରସୁଁ। ହେଲା। I will have, ଦେଖ, I will have submitted, ହେଲା, ଡିପୋଜିଟ୍ କରବାରଟା, ମାଇ ଫର୍ମ। ବାଏ ମଣ୍ଡେ। ତ ଆମେ ନିଜେ ଡିସାଇଡ୍ କରିକରି କାଣା କହୁଛୁଁ ଯେ ମୁଇଁ ସୋମବାର ଦିନ ତକ୍ ମୋର୍ ଫର୍ମକେ ମୁଇଁ ଡିପୋଜିଟ୍ କିମ୍ବା ସବମିଟ୍ କରି ସାରିଥିମିନ। ତ ଇ କାମଟା ମୁଇଁ ଭବିଷ୍ୟତରେ କର୍ମି, ଲେକିନ୍ ଗୁଟେ ସ୍ପେସିଫିକ୍ ସମୟରେ ଇ କାମକେ ମୁଇଁ ସାରି ଦେଇଥିମିନ। ତ ମୋର୍ ସାରବାର୍ କାମଟା କାଣା? ଫର୍ମକେ ସବମିଟ୍ କରବାରଟା। ତ ମୁଇଁ କାଣା କହୁଛେଁ? I will have submitted my form by Monday. ତ ମଣ୍ଡେ ତକ୍ ମୁଇଁ ମୋର୍ ଫର୍ମକେ ସବମିଟେଡ୍ କରିଦେଇଥିମିନ। ତାରପରେ ଆଉ ଗୁଟେ ଏନଦର ସେଣ୍ଟେନ୍ସ ଦେଖ। She will have finished the course by next year. ତମେ କେନ୍ସି ଗୁଟେ କୋର୍ସଟେ କରୁଛ, ଭାବିଦିଅ ତମେ କମ୍ପ୍ୟୁଟରରେ ଗୁଟେ କୋର୍ସ କରୁଛ, DCA କରୁଛ କି PGDCA କରୁଛ କି ଓ ଲେଭେଲ୍ କରୁଛ କି OSCIT କରୁଛ। ତ ତମେ କାଣା କହୁଛ? ଆମେ ଜଣେ ଝିଅଟେ କରୁଛେ ବୋଇଲେ ଆମେ ତାର୍ ବିଷୟରେ ଆମେ କାଣା କହୁଛୁଁ ଯେ ସେ ଯେନ୍ କମ୍ପ୍ୟୁଟର କ୍ଲାସ୍ଟା ଅଛି, କମ୍ପ୍ୟୁଟର କୋର୍ସଟା ଅଛି, ସେ ଆଗାମୀ ବରଷ ତକ୍, ହେଲା, ଆଗାମୀ ବରଷ ତକ୍ କାଣା ସେ ତାକର୍ କୋର୍ସଟାକେ ସେ ସାରି ଦେଇଥିବେନ। ଆମେ କାଣା କହୁଛୁଁ? ତାକର୍ କମ୍ପ୍ୟୁଟର କୋର୍ସକେ ଆଗାମୀ ବରଷ ତକ୍ ସାରି ଦେଇଥିବେନ। ତ ଆମେ ଆମର୍ ନିଜର୍ ଅନୁଭୂତିରେ ଆମେ କହୁଛୁଁ ଯେ ଇଟା ଗୁଟେ ଆମେ ଇହାଦେ ଯଦି 2026ରେ ଅଛୁଁ, ତ ଆମେ କାଣା କହୁଛୁଁ? 2027 ତକ୍, ବୋଇଲେ ନେକ୍ସଟ ଇୟର୍ ହେଲା ଇଟା। ଇ ନେକ୍ସଟ ଇୟର୍ରେ ଇ ଯେନ୍ ମାନେ କମ୍ପ୍ୟୁଟର କୋର୍ସଟା ଜଣେ ଝିଅଟେ କରୁଛନ୍, ବୋଇଲେ ସେ 2027 ତକ୍ ସାରି ଦେଇଥିବେନ। ଅର୍ଥାତ୍ ସେ କାମଟା କାଣା, ଟାଇମ୍ ଟେବୁଲ୍ ସେଟ୍ ହେଇଗଲା। ଯେନ୍ତା ଆମେ ଯଦି 10th କ୍ଲାସ୍ରେ ଅଛୁଁ, ବେଲେ ଆମର୍ ଏକ୍ଜାମ୍ଟା ଫେବୃଆରୀ କି ମାର୍ଚ୍ଚ ଭିତରେ ହେବାର୍ କଥା। ତ ଆମେ କାଣା କହେମା କି ଆଗନୁ ଗୁଟେ ଅଲଗା ଆଉ ଗୁଟେ ମାସ୍ଟେ ନେଇଯିମା, ଆଗକେ ମନ୍ଥ ଗୁଟେ ନେଇଯିମା ଯେ ଆମେ ଆଗାମୀ ବରଷ ତକ୍ ଏପ୍ରିଲ୍ ମାସ୍ ଭିତରେ ଆମର୍ ପରୀକ୍ଷାଟା ସରି ଯାଇଥିବାନ। ତ ସେଟା ବି ଭବିଷ୍ୟତରେ ଗୁଟେ ସ୍ପେସିଫିକ୍ ଟାଇମ୍ରେ ସେ କାମଟା କମ୍ପ୍ଲିଟ୍ ହେଇଯାଇଥିବାନ। ତ ସେ ଜାଗାନୁ ଆମେ ଫ୍ୟୁଚର୍ ପରଫେକ୍ଟ ଟେନ୍ସକେ ବ୍ୟବହାର କର୍ମା। ଠିକ୍ ଅଛେ? ତ ଏବେ ଚାଲ ଆମେ ତାର୍ ଷ୍ଟ୍ରକ୍ଚର୍ ନିକେ ଯିମା ଯେ ଫ୍ୟୁଚର୍ ପରଫେକ୍ଟର, ହଁ ସରି, ଫ୍ୟୁଚର୍ ପରଫେକ୍ଟର ତ ଷ୍ଟ୍ରକ୍ଚର୍ଟା କେନ୍ତା ବନସି। Future perfect tense. ଏଥିରେ ଆମେ ପହଲା ଆମେ ଜାନିଛୁଁ ଯେ ଷ୍ଟ୍ରକ୍ଚର୍ ହିସାବେ, ବାକ୍ୟର ଗଠନ ହିସାବେ ବାକ୍ୟଟା କେତେ? ଚାର୍ ପ୍ରକାର: ଷ୍ଟେଟମେଣ୍ଟ ବା ଏଫର୍ମେଟିଭ୍ ବା ପଜିଟିଭ୍, ହେଲା। ଦେଖ, ଷ୍ଟ୍ରକ୍ଚରଟା ଦେଖ। Subject plus will plus have, ହେଲା। Subject plus will plus have, ତାରପରେ ଆମର ଭାର୍ବର ଥାର୍ଡ ଫର୍ମ। ଠିକ୍ ଅଛି? ତ ସେଣ୍ଟେନ୍ସ କେନ୍ତା ବନବା ଦେଖ। I will have, ଗୋର ନେଇକରି ଆମେ ଭାର୍ବ ଆମେ କାଣା ନେଇଛୁଁ? ଗୋ। ତ ଆମେ ଗୋର ତାର ଥାର୍ଡ ଫର୍ମ କାଣା ହେ? ଗନ୍। I will have gone. ଦେଖ, ମୁଇଁ ଇନ ଅବଜେକ୍ଟ ନି ଆନବାର୍। ଯେନ୍ତା ମୁଇଁ ନି କହେବାର୍ କି I will have gone to Puri, ତ ମୁଇଁ ଏତ୍କି ବାଏ ମଣ୍ଡେ, ବୋଇଲେ ମତେ ପୁରୀକେ ଯିବାର୍ ଅଛେ, ମଣ୍ଡେରେ ଯିବାର୍ ଅଛେ, ତ ମୁଇଁ ଇ ସବୁ ଜିନିଷ୍କେ ନି ଲଗାବାର୍ ଇନ ଏକା। ମୁଇଁ ଖାଲି ଆମର୍ ଯେନ୍ ସବଜେକ୍ଟ ଆଉ ହେଲ୍ପିଂ ଭାର୍ବ ଆଉ ଭାର୍ବ, ଇ ତିନିଟାର ପହେଲା ଷ୍ଟ୍ରକ୍ଚର ବନା ହଉଛି, ଯେନ୍ଟା କି ଆମେ ଯେତେବେଲେ ବାକ୍ୟ ବନାମା, ଇ ଷ୍ଟ୍ରକ୍ଚର ମାନେ କାମ୍ ଦେବା, ଦେନ୍ ଅବଜେକ୍ଟଟା ତମେ ଆରାମସେ ଜାନିଯିବ। ହେଲା, ତ ତାର୍ ଓଡ଼ିଆ କାଣା ହଉଛି? ମୁଁ ଯାଇଥିବି। ହେଲା, ବେଲେ କାମଟା କାଣା, ମୋର୍ ଯିବାର କାମଟା କମ୍ପ୍ଲିଟ୍ ହେଇଯାଇଥିବାନ ଗୁଟେ ସମିଆଥି। We will have gone. ଆମ୍ଭେମାନେ ଯାଇ ସାରିଥିବୁ। You will have gone. ତୁମେ ଯାଇ ସାରିଥିବ। ତୁମେ ଇନ ଆମେମାନେ ଯାଇ ସାରିଥିବୁ କିମ୍ବା ଆମେ ଯାଇଥିବୁ ବୋଇଲେ ବି ଚଲବା। ତୁମେ ଯାଇଥିବ କିମ୍ବା ତୁମେ ଯାଇ ସାରିଥିବ କହିଲେ ବି ଚଲବା। ହେଲା। You will have gone. ତୁମ୍ଭେମାନେ ଯାଇଥିବ। ହି, ସି ଆଉ ଦି। ହେଲା, ଏକ ସେକେଣ୍ଡ, ଟିକେ ୱେଟ୍ କର। ତ ଦେଖ, he will have gone, she will have gone, they will have gone. ତ ସେ ଯାଇଥିବ, ସେ ଯାଇଥିବ, ସେମାନେ ଯାଇଥିବେ। ଦେଖ ଯେ ଇ ଯେନ୍ ହି ଆଉ ସି ସାଙ୍ଗେ have ଲାଗଲା, ହେଲା। ତୁମେ ଯଦି ୱାନ୍ ବାଇ ୱାନ୍ ପଢ଼ତ ଆସୁଛ ଯେ ଯେନ୍ ଆମେ ପରଫେକ୍ଟ ଟେନ୍ସଟା, ପ୍ରେଜେଣ୍ଟର ଯେନ୍ ପରଫେକ୍ଟ ଟେନ୍ସଟା ଅଛି, ସେନ କାଣା ହେସି ଯେ I have gone, କାଣା ହେସି? Have ଲାଗ୍ସି। ଆଉ ଥାର୍ଡ଼ ପର୍ସନ୍ ଜାଗାନ କାଣା ଲାଗ୍ସି? He has gone. ତ ତମେ ଦେଖବ ଯେ ଭାର୍ବର ଇ ଫର୍ମଟା ଇନ ହେଜ୍ ହେଇଯାଏସି, ହେଲା। ଥାର୍ଡ଼ ପର୍ସନ୍ ସିଙ୍ଗୁଲାର ସାଙ୍ଗେ ହେଜ୍ ହେଇଯାଏସି। ତ ଇନ ଯଦି ଆମେ ଦେଖୁଛୁଁ ଯେ have ଲାଗିଛି, ତ ଇନ ଥାର୍ଡ଼ ପର୍ସନ୍ ସିଙ୍ଗୁଲାର ତ ଇଟା ଅଛି, ହି ଆଉ ସି, ଫିର୍ ଇନ have କେନ୍ତା ନି ଲାଗି ବେଲେ, ସରି, ହେଜ୍ କେନ୍ତା ନି ଲାଗି? ତ ଏଇ ଯେନ୍ ହେଜ୍ ନି ଲାଗବାର ପଛାଡ଼େ କାରଣ ଇଟା ହେଲା ଯେ ଇତାର ଆଘନ ଗୁଟେ ଭାର୍ବ ଅଛେ, ଇଟା ଗୁଟେ ଟାଇପ୍ର ଏନ୍ତା ଭାର୍ବ ଏ ଯେ ଇଟାକେ ଆମେ ମଡେଲ୍ ଭାର୍ବ ବୋଲିକରି କହେସୁଁ, ଯେନ୍ଟା ମଡେଲ୍ ଅକ୍ଜିଲିଆରୀ ଭାର୍ବ, ହେଲା। ଅକ୍ଜିଲିଆରୀ ବେଲେ ଯେନ୍ଟା ହେଲ୍ପିଂ ଭାର୍ବକେ ଅକ୍ଜିଲିଆରୀ ଭାର୍ବ କହେସନ୍। ତ ଇଟା ଗୁଟେ ମଡେଲ୍ ଭାର୍ବ ଏ, ଆଉ ସେ ନିଜେ ଏକଲା ବି ହେଲ୍ପିଂ ଭାର୍ବରେ ବି କାମ କରସି ଆଉ ମେନ୍ ଭାର୍ବରେ ବି କାମ କରସି। ବଟ୍ ଇଟା ଗୁଟେ ମଡେଲ୍ ଭାର୍ବ ଏ। ତମେ ଭାର୍ବର ଟାଇପ୍ରେ ଇଟା ପଢ଼ବ ଯେ ମଡେଲ୍ ଭାର୍ବ କାଣା କରସି। ସବୁବେଲେ ମଡେଲ୍ ଭାର୍ବ ପରେ ତାର୍ ଯେନ୍ ବି ଭାର୍ବ ଆସ୍ବା, ତାର୍ ସେ ବେସ୍ ଫର୍ମ ନେବା। ଯେନ୍ତା have ବୋଇଲେ ହେବାରଟା, ତ ହେଭ୍ଟା ଗୁଟେ ଭାର୍ବ ଏ, ଯେନ୍ ଭାର୍ବର ବେସ୍ ଫର୍ମଟା କାଣା ଏ? Have ଏ। କିନ୍ତୁ ତାର୍ ଯେନ୍ ଆଉ ଗୁଟେ ଫର୍ମ ଅଛେ, ସେଟା ହେଜ୍ ଅଛେ। ତ ଆମେ ଥାର୍ଡ଼ ପର୍ସନ୍ ସିଙ୍ଗୁଲାର ଜାଗାନ ହେଜ୍କେ ଲଗାସୁଁ। କିନ୍ତୁ ଥାର୍ଡ଼ ପର୍ସନ୍ ସିଙ୍ଗୁଲାର ଜାଗାନ ଆମେ ଲଗେଇ ଇଥିର୍ ଲାଗି ନି ପାରୁଁ ଯେ ହି ଆଉ ସି ପରେ ଇନ ୱିଲ୍ ଅଛେ। ଆଉ ଇ ୱିଲ୍ଟା କାଣା? ଗୁଟେ ମଡେଲ୍ ଭାର୍ବ ଏ। ମଡେଲ୍ ଭାର୍ବ ପରେ ଆମେ ହେଜ୍ ଲଗେଇ ନି ପାରୁଁ, କାରଣ ଆମର ଯେନ୍ ମାନେ ସେଣ୍ଟେନ୍ସର ରୁଲ୍ ଅଛେ, ମଡେଲ୍ ଭାର୍ବର ରୁଲ୍ ଅଛେ ଯେ ଠିକ୍ ମଡେଲ୍ ଭାର୍ବ ପରେ, ଯେନ୍ତା ଦେଖ, can, could, cell, should, ହେଲା, ମେ, ମାଇଟ୍, ଇଟା ମାନେ ସବୁ ଆମର ମଡେଲ୍ ଭାର୍ବ ଏ। ତ ଇ ମଡେଲ୍ ଭାର୍ବ ମାନକର୍ ପରେ ଯେନ୍ ବି ଭାର୍ବ ଆସ୍ବା, ସେ ଭାର୍ବଟା କାଣା ହେବା? ପୁରା ଫାର୍ଷ୍ଟ ଫର୍ମରେ ରହେବା। ହେଥିର୍ ଲାଗି ବୋଲିକରି ଆମେ ହ୍ୟାଭ୍କେ have ହିଁ ଇନ ରଖ୍ସୁଁ। ଯେତେବେଲେ ତକ୍ ଆମେ ଥାର୍ଡ଼ ପର୍ସନ୍ ସିଙ୍ଗୁଲାର ହେଲେ ବି ଆମେ ଇନ have ହିଁ ୟୁଜ୍ କରସୁଁ, ଠିକ୍ ଅଛେ? ଆଉ ଇଟା ଯେହେତୁ ଥାର୍ଡ଼ ପର୍ସନ୍ ପ୍ଲୁରାଲ୍ ଏ, ତ ଇଟା ଡେଫିନେଟଲି have ନେବା। ତ ଆମେ ପହେଲା ମାଇଣ୍ଡରେ ଇଟା ରଖ୍ମା ଯେ ଇନ ୱିଲ୍ ପରେ have ଲାଗବାର କାରଣଟା କାଣା ଏ ଯେ ୱିଲ୍ ସବୁବେଲେ ଗୁଟେ ବେସ୍ ଫର୍ମର ଭାର୍ବ ନେବା, ତାର୍ ପରେ ଯେନ୍ଟା ଆସ୍ବା ସେଇ ଭାର୍ବଟା। ତ ହେଥିର୍ ଲାଗି ଆମେ ଇନ ଥାର୍ଡ଼ ପର୍ସନ୍ ସିଙ୍ଗୁଲାର ଆମର ସବଜେକ୍ଟ ହେଇଥିଲେ ବି ଆମେ ହେଜ୍ ପରିବର୍ତ୍ତେ have ହିଁ ଲଗାମା। କ୍ଲିଅର୍? ତ ଇଟା ଆମର ଷ୍ଟେଟମେଣ୍ଟ ଥିଲା, ଷ୍ଟେଟମେଣ୍ଟ ବା ଆଫର୍ମେଟିଭ୍ ବା ପଜିଟିଭ୍ ସେଣ୍ଟେନ୍ସେସ୍, ଯେନ୍ ଜାଗାନୁ ଆମେ ତାର୍ ଷ୍ଟ୍ରକ୍ଚର୍ ସାଙ୍ଗେ ଆମର୍ ଯେନ୍ first, second, third person singular, plural, ତାକର୍ ସବୁ ଆମେ ବାକ୍ୟର ଏକ୍ଜାମ୍ପଲ୍ଟା ଆମେ ଦେଖନା। ଦେନ୍ ଦେଖ, ନେଗେଟିଭ୍ ସେଣ୍ଟେନ୍ସେସ୍। subject plus will plus not plus have plus ଭାର୍ବର third form. ହେଲା, ଆଉ ଗୁଟେ ବନବା, ଯେହେତୁ ମୁଇଁ କହିଛେଁ ଯେ ୱିଲ୍ ନଟ୍ଟା ଓଣ୍ଟ ବି ହେସି, ତ ଏଇ ଜାଗାନ ଆମେ ଓଣ୍ଟ ଲେଖିପାରମା ଆମେ। ହେଲା। ୱିଲ୍ ନଟ୍ଟେ ଆମେ ତାର୍ ସର୍ଟ ଫର୍ମରେ ଓଣ୍ଟ ବି ଆମେ ଲେଖିପାରମା। ତ ଦେଖ, ସେଣ୍ଟେନ୍ସ ଦେଖ, I will not have gone. ହେଲା, I will not have gone. ଆଉ ଯଦି ଇ ଷ୍ଟ୍ରକ୍ଚର ହିସାବେ ବନବା 2 ନମ୍ବର ଥିରଟା ବେଲେ କେନ୍ତା ବନବା? I won't have gone. ମୁଁ ଯାଇଥିବି ହେଲା, ବେଲେ ଇଟା କାଣା ହେବା? ମୁଁ ଯାଇ ନ ଥିବି। ଠିକ୍ ଅଛି। ତାରପରେ we will not have gone. You will not have gone. You will not have gone. He will not have gone. She will not have gone. They will not have gone. ଆମେ ଚାହିଁଲେ ଇ will not ଜାଗାନ ଓଣ୍ଟ, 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 ଓଣ୍ଟ ବି ଆମେ ଲେଖିପାରମା। ଠିକ୍ ଅଛେ। ତ ମୁଁ ଯାଇ ନଥିବି, ମୁଁ ଯାଇଥିବିର ବିପରୀତ କାଣା? ମୁଁ ଯାଇ ନଥିବି। ହେନ୍ତା ଆମେ ଯାଇଥିବୁର ବିପରୀତ ଆମେ ଯାଇ ନଥିବୁ। ଆମେ ଯାଇ ନଥିବୁ। ତୁମେ ଯାଇ ନଥିବ। ତୁମେମାନେ ଯାଇ ନଥିବ। ତାପରେ ସି, ପୁଲ୍ଲିଙ୍ଗ, ସେ ଯାଇ ନଥିବ। ସେ ଯାଇ ନଥିବ। ସେମାନେ ଯାଇ ନଥିବେ। ହେଲା, ତ ଦେଖ, ମୁଇଁ କହେନି ଟିକେ ଆଗନୁ ଯେ ହି ଆଉ ସି ପରେ ଇନ have ହିଁ ଆସ୍ବା, କାଏଁଯେ ଆମେ ଇଟା ମଡେଲ୍ ଭାର୍ବ ଲଗେଇଛୁଁ, ହେଲା। ତ ଇ ମଡେଲ୍ ଭାର୍ବ ୱିଲ୍ ଯେହେତୁ ବେଲେ ତାର୍ ହିସାବେ ସେ ରୁଲ୍ଟା ସେ ନେବା। ତ ଆମେ ଇନୁ ଦେଖନା, ଆଉ ଇଥିରେ ମେନ୍ଟା ନେଗେଟିଭ୍ ଷ୍ଟ୍ରକ୍ଚର୍ରେ କାଣା ଅଛି ଯେ will not ଆଉ ୱୋଣ୍ଟ, ଇଟାକେ ଆମେ ଏନ୍ତାଟା ପରିବର୍ତ୍ତେ ଆମେ ଏନ୍ତା ବି ଆମେ ଲେଖିପାରମା। କ୍ଲିଅର୍? ଦେନ୍ ଦେଖ ଇଣ୍ଟରଗେଟିଭ୍ ସେଣ୍ଟେନ୍ସେସ୍। ଇଣ୍ଟରଗେଟିଭ୍ ସେଣ୍ଟେନ୍ସଟା କାଣା? ପ୍ରଶ୍ନ ବାକ୍ୟ। ତ ପ୍ରଶ୍ନ ବାକ୍ୟରେ କାଣା ହେସି? ହେଲ୍ପିଂ ଭାର୍ବଟା ଆଗକେ ଯିବା। Will plus ସବଜେକ୍ଟ ପ୍ଲସ୍ have plus ଭାର୍ବର ଥାର୍ଡ଼ ଫର୍ମ। ହେଲା, ଦେଖ, Will I have gone? Odia କାଣା ହେବା? ମୁଁ ଯାଇଥିବି କି? Will we have gone? ଆମ୍ଭେମାନେ ଯାଇଥିବୁ କି? Will you have gone? କାଣା ହେବା? ତୁମେ ଯାଇଥିବ କି? Will you have gone? ତୁମେ ଯାଇଥିବ କି? Will he have gone? ଇ ଜାଗାନ ହିଁ ତମେ ଦେଖ ଯେ ହି ସାଙ୍ଗେ କେବେ have ନି ଆସେ, ବଟ୍ will ଲାଗି ବୋଲିକରି ଇନ have ଆଏସି। Will he has gone ନି ହେଇପାରେ। ଇ ଜାଗାନ ଆମେ have ହିଁ ଲଗାମା। Will he have gone? ସେ ଯାଇଥିବ କି? Will she have gone? ସ୍ତ୍ରୀଲିଙ୍ଗ, ସେ ଯାଇଥିବ କି? Will they have gone? ସେମାନେ ଯାଇଥିବେ କି? କ୍ଲିଅର? ତ ଇଟା ହେଲା ଆମର୍ ତିନି ପର୍ସନର ସେଣ୍ଟେନ୍ସଟା। ଦେଖ, ମୁଇଁ ପହେଲା କାଣା କହେଲି ଯେ ଇ ଯେନ୍ ୱିଲ୍ ଅଛେ, ୱିଲ୍ଟା ମଡେଲ୍ ଭାର୍ବ ଏ, ତ ମଡେଲ୍ ଭାର୍ବ ସବୁବେଲେ କାଣା ନେସି? ଯେନ୍ ମେନ୍ ଭାର୍ବର ଫାର୍ଷ୍ଟ ଫର୍ମକେ ନେସି। ତ ଇନ ୱିଲ୍ ସାଙ୍ଗେ have ଅଛେ, ତ have main ଭାର୍ବ ନି ହେଲେ ବି ତାର୍ ପାଖେ ଯେନ୍ ଭାର୍ବଟା ନେବା, ସେଟା ଫାର୍ଷ୍ଟ ଫର୍ମ ନେବା। ହେଲା, ତ ହ୍ୟାଭ୍ର ଫାର୍ଷ୍ଟ ଫର୍ମଟା have ହିଁ ଏ। ତ ହେଥିର୍ ଲାଗି ଆମେ ହ୍ୟାଭ୍ଟା ୟୁଜ୍ କଲା। ହେଲା। ତାରପରେ ଆମେ ଦେଖମା, ନେଗେଟିଭ୍ ଇଣ୍ଟରୋଗେଟିଭ୍ ସେଣ୍ଟେନ୍ସ। ନେଗେଟିଭ୍ ଇଣ୍ଟରୋଗେଟିଭ୍ ସେଣ୍ଟେନ୍ସ ହେଲା। ତ ଷ୍ଟ୍ରକ୍ଚର ଦେଖ କେନ୍ତା ବନବା। Will plus subject plus not plus have plus V3। କିମ୍ବା ଯଦି ୱିଲ୍ ଆଉ ନଟ୍କେ ଆମେ ଗୁଟେ ଜାଗାନ ଲେଖମା, ତ ଇଟା କାଣା ହେଇଯିବା? Won't plus subject plus have plus V3। ତ ସେଣ୍ଟେନ୍ସ ଲେଖମା, Will I not have gone? ମୁଁ ଯାଇ ନଥିବି କି? ୱିଲ୍, ଦେଖ, ଏବେ ଏଥିର୍ ଆଉ ଗୁଟେ ଦେଖିଦଉଁ ସେଣ୍ଟେନ୍ସଟା। Won't I have gone? ତ ଆମେ ଦେଖ, ୱିଲ୍ ଆଉ ନଟ୍‌କେ ଗୁଟେ ନ ସର୍ଟ ଫର୍ମ ଲେଖ୍ନା କାଣା? ୱୋଣ୍ଟ। ଯଦି ଆମେ ଇ ଦୁଇଟାକେ କମ୍ବାଇନ୍ କରି କରି ଲେଖ୍ମା ବେଲେ ଫିର୍ ସେଣ୍ଟେନ୍ସଟା ଏନ୍ତା ବନବା, ଆଉ ଯଦି ଅଲଗା ଅଲଗା ଲେଖ୍ମା ବେଲେ ସେଣ୍ଟେନ୍ସଟା ଏନ୍ତା ବନବା। ଠିକ୍ ଅଛେ? ତ ଅଦର ସେଣ୍ଟେନ୍ସ ଲେଖୁଁ। Will we not have gone? Will you not have gone? Will you not have gone? Will he not have gone? Will she not have gone? Will they not have gone? ଦେଖ ତ, ତାର୍ ଓଡ଼ିଆ ଦେଖମା ଆମେ, ମୁଁ ଯାଇ ନଥିବି କି? ଇଟା ଆମେ ପ୍ରଶ୍ନ କରୁଛୁଁ ନିଜର୍ ଭିତରେ, ହେଲା। ତାରପରେ ୱିଲ୍ ବୋଲେ ଆମେ ଆମର୍ ଭିତରେ କରୁଛୁଁ ଆମେ। ଇହାଦେ you ବୋଲେ ତୁମେ ସେଟା କରବ। ତ ସେଣ୍ଟେନ୍ସଟା ଦେଖ, ଆମ୍ଭେମାନେ ଯାଇ ନଥିବୁ କି? ତୁମେ ଯାଇ ନଥିବ କି? ତୁମ୍ଭେମାନେ ଯାଇ ନଥିବ କି? ସେ ପୁଲିଙ୍ଗ ଏଇଟା, ସେ ଯାଇ ନଥିବ କି? ସେ ସ୍ତ୍ରୀଲିଙ୍ଗ, ଯାଇ ନଥିବ କି? ସେମାନେ ଯାଇ ନଥିବେ କି? ସେମାନେ ଯାଇ ନଥିବେ କି? ତ ଆମେ ଦେଖନା ଯେ ଆମର୍ ଯେନ୍ ଚାରି ପ୍ରକାର ବାକ୍ୟ ଅଛେ, ସେଟା କେନ୍ତା ବନବା। ଆମେ ୱିଲ୍ ପହେଲା, ସବଜେକ୍ଟ ପରେ ୱିଲ୍, ଯେନ୍ ଆମ ଷ୍ଟେଟମେଣ୍ଟରେ ଦେଖ, କାଣା ବନିଛେ ଯେ ସବଜେକ୍ଟରେ ପହଲା ସବଜେକ୍ଟ, ତାରପରେ will plus have plus ଭାର୍ବର ଥାର୍ଡ଼ ଫର୍ମ। ତାରପରେ ଆମେ ଥାର୍ଡ଼ ପର୍ସନ୍ ସିଙ୍ଗୁଲାର ହେଲେ ବି ଆମେ have ଜାଗାନ ହେଜ୍ ନି କରି କରି have ହିଁ ରହେବା। ତାରପରେ ୱିଲ୍ ନଟ୍‌ଟା ଆମେ କମ୍ବାଇନ୍ କର୍ମା ବେଲେ ଇଟା କାଣା ହେବା? ୱୋଣ୍ଟ ହେବା, ଯେନ୍ଟାକି ଆମେ ୱୋଣ୍ଟ ହିଁ ଲେଖ୍ମା। ଆଉ ଯେତେବେଲେ ଆମେ ନେଗେଟିଭ୍ ଇଣ୍ଟରଗେଟିଭ୍ ବନାମା, ଯଦି ଆମେ କମ୍ବାଇନ୍ କର୍ମା, ତ ଫିର୍ ଇ ଦୁଇଟା ହିଁ ଆଗ୍କେ ଆସ୍ବା, ହେଲା। ତ ଦୁଇଟା ଷ୍ଟ୍ରକ୍ଚର୍ ବନଲା। ତ ଇଟା ଥିଲା ତୁମର୍ କାଣା? ଫ୍ୟୁଚର୍ ପରଫେକ୍ଟ ଟେନ୍ସ, ଯେନ୍ଥିରେ ମୁଇଁ ବତାନି ଯେ ଆମେ ଇଟା କେନ୍ କେନ୍ଥିର୍ ଲାଗି ବ୍ୟବହାର୍ କରସୁଁ, ଆମେ କେନ୍ କଥା କହେବାର୍ ଲାଗି, ଯେନ୍ଥିରେ ଡେଡ଼ଲାଇନ୍ କି ଟାଇମ୍ ଲାଇନ୍ ଯେନ୍ତା ଅଛି, ତାର୍ପରେ ଯେନ୍ ଜାଗାନ ଭବିଷ୍ୟତ ସମୟାଥି ଗୁଟେ କାମ୍ ହେବାର୍ ଆଗନୁ ଆଉ ଗୁଟେ କାମ୍ଟେ ଯଦି ହେବାର୍ ଅଛି ବେଲେ ସେନ କରସୁଁ। ତାର୍ପରେ କେନ୍ସି ବି କାମ୍ଟେ ଭବିଷ୍ୟତ୍ର ଗୁଟେ ସ୍ପେସିଫିକ୍ ଟାଇମ୍ ନ, ଗୁଟେ ଏନ୍ତା ଆମେ ସମୟଟେ ବନେଇ ଦେଇଛୁ, ସେ ସମୟ ଭିତରେ ଯଦି ସେ କାମ୍ଟା ସରି ଯାଉଥିବା, ହେଲା, ସରିଯିବାର ଅଛି ବେଲେ ସେ ଜାଗାନ ଆମେ ଫ୍ୟୁଚର୍ ପରଫେକ୍ଟ ଟେନ୍ସକେ ବ୍ୟବହାର୍ କର୍ନା। ତ ଅତି ମାନେ ଇଜି ହିସାବେ, ଅତି ସିମ୍ପଲ୍ ହିସାବେ ଆମେ ଦେଖନା ଆଉ ଜାନ୍ନା ଯେ ଫ୍ୟୁଚର୍ ପରଫେକ୍ଟ ଟେନ୍ସଟା କାଣା ଏ ବୋଲିକରି। ତ ନେକ୍ସଟ ଭିଡ଼ିଓରେ ଆମେ ଦେଖମା ଫ୍ୟୁଚର ପରଫେକ୍ଟ ପ୍ରୋଗ୍ରେସିଭ୍ ଟେନ୍ସ। ଠିକ୍ ଅଛେ, ତ ସେତ୍କି ବେଲେ ତକ୍ ବିଦାୟ ଦିଅ। ଆଶା କରୁଛେଁ ଭିଡ଼ିଓଟା ସମସ୍ତଙ୍କୁ ଭଲ୍ ଲାଗିଥିବା ଆଉ ସମସ୍ତେ ବୁଝିପାରିଥିବେ। ତ ଯଦି ପସନ୍ଦ ଲାଗୁଛେ ବେଲେ ଲାଇକ୍ କରୁନ୍, ଡାଉଟ୍ ରହିଯାଉଛେ ବେଲେ କମେଣ୍ଟ କରୁନ୍, ଆଉ ସବସ୍କ୍ରାଇବ୍ କରବାରଟା ନାଇଁ ଭୁଲବେ। Thank you so much for watching. Bye bye, take care.